ଟେଷ୍ଟି। ଆଜି ଆମେ ବନାବା ଲାଗି ଯାଉଛୁଁ ପାଲକ୍ ଆଲୁ ପରଠା। ସେଥିର୍ଲାଗି ମୁଇଁ ନେଇଛେଁ 100 ଗ୍ରାମ ବାଗିର୍ ପାଲଙ୍ଗ ଶାଗ୍। ଇତାକେ ବନାମା ଆମେ ଚିଟକି କରି ପରଟା ଆଉ ତାର୍ ଭିତରେ ଦେମା ଆଲୁର ପୁର୍। ପହେଲା ତାକେ ଧୁଇକରି ସଫା କରିଦେଇଛେଁ। ତାପରେ ଗୁଟେ କଡ଼େଇରେ ମୁଇଁ ପାଏନ୍ ଟିକେ ନେଇଛେଁ। ତାପରେ ଧୁଇଲା ଶାଗ୍‌କେ ମୁଇଁ ଏଛେନ୍ ଇ କଡ଼େଇରେ ଦେଇଦେମି, ଟିକେ ବଫେଇ ଯିବା। ତାପରେ ଯାଇକରି ସେଟାକେ ଗ୍ରାଇଣ୍ଡିଙ୍ଗ କରିକରି ଆମେ କର୍ମା। ଇହାଦେ ମୁଇଁ ଦେଇ ଦଉଛେଁ ଶାଗ୍‌କେ, ଟିକେ ଫୁଟିଯିବା ଶାଗ୍‌ଟା ଭଲ୍ କରି। ମାନେ ସିଝିଗଲେ କାଣା ହେସି କି ତାର୍ ନ୍ୟୁଟ୍ରିଏଣ୍ଟସ୍ ବି ହେତେ, ମାନେ ବେଶୀ ନାଇଁ ସିଝୁ। ଯଦି ବେଶୀ ସିଝେଇ ଦେଲେ ବି ଭଲ୍ ନାଇଁ, ଆଉ ନାଇଁ ସିଝାଲେ ବି ଭଲ୍ ନାଇଁ। ହେଥିର୍ଲାଗି ଟିକେ ଟିକେ ଜଷ୍ଟ ଖାଲି ଫୁଟେଇ ଦେବାର୍ ଅଛେ, ମାନେ ନରମ୍ ହେଇଯିବା ଯେନ୍ତା ଶାଗ୍‌ଟା। ଇଆଡ଼େ କୁକର୍‌ରେ ମୁଇଁ ଦୁଇଟା ଆଲୁକେ ସିଝାବାର୍ ଲାଗି ବସେଇ ଦେଇଛେଁ। ଇଆଡ଼େ ଶାଗ୍ ଆମର୍ ଫୁଟିଗଲାନ, ତାର୍ ମାନେ କଅଁଲ୍ ହେଇ ବସଲାନ ଟିକେ। ଦେଖୁନ୍ କେନ୍ତା ବଢ଼ିଆ ହେଇଛେ। ଗ୍ୟାସ୍‌କେ ବନ୍ଦ କରିଦେଲି। ତାର୍ପରେ ଗୁଟେ ପ୍ଲେଟ୍‌ରେ ଏଖେନ୍ ଇତାକେ ଆମେ ଅଲଗେଇ ଦେମା। ଆଉ ପାଏନ୍ ଯେନ୍ ଥିବା, ସେ ପାଏନ୍‌କେ ଫିକ୍ବେ ନାଇଁ, କାଏଁଯେ କି ସେଥି ବି ନ୍ୟୁଟ୍ରିଏଣ୍ଟସ୍ ଥିସି। ତ ସେଟାକେ ଯେତେବେଲେ ଆମେ ଅଟା ଚିଟକିମା, ସେଇ ପାଏନ୍‌କେ ନ ବ୍ୟବହାର୍ କରବେ, ଅଲଗା ପାଏନ୍ ଦେବେ ନାଇଁ। ଶାଗ୍‌କେ ମୁଇଁ ଅଲଗେଇ ଦଉଛେଁ ଏଛେନ୍କା ଭଲ୍ କରି। ଦେଖୁନ୍। ପୁରା ସବୁକେ ଛାନି କରି ଆନି ଆସ୍ବେ। ଦେଖୁନ୍, ପୁରା ଅଲଗେଇ ଦେଲି ସବୁ ଶାଗ୍‌କେ। ତାର୍ପରେ ଆମେ ଇହାଦେ ତାହାକେ ଗ୍ରାଇଣ୍ଡିଙ୍ଗ କର୍ମା। ମୁଇଁ ଅଦା ଲେସୁନ୍ ଦେବାର୍ ଲାଗି ଭୁଲି ଯାଇଥିଲି, ତ ଗ୍ରାଇଣ୍ଡିଙ୍ଗ କରି ସାରିଲା ପରେ ପଛେ ମନେ ପକାଲି, ଅଦା ଲେସୁନ୍ କଞ୍ଚା ମିର୍ଚା ଦୁଇଟା ଦେଇଦେଲି। ଇହାଦେ ମୋର୍ ଗ୍ରାଇଣ୍ଡିଙ୍ଗ କରିକରି ଖୁରିରେ ରଖିଦେଇଛେଁ, ଆଉ ସେଥି ଯେତେ ଲାଗ୍ବା, ମାନେ ଶାଗ୍ ଥି ଆଉ ଅଟା ଭର୍ ଯେତେ ଲାଗ୍ବା ସେତିକି ଦେଇଦେବେ ନୁନ୍। ଇଆଡ଼େ ମୋର୍ ଆଲୁ ବି ସିଝି କରି ରେଡ଼ି ହେଇଗଲାନ। ତାହାକେ ମୁଇଁ ଉଛଲେଇ କରି ମାନେ ଭଲ୍ କରି ମ୍ୟାଶ୍ କରିଦେବି, ମାନେ ଟିକେ ବି ଯେନ୍ତା ଗୁଠଲୁ ଗାଠଲୁ ନାଇଁ ରହେବା। ସେଥି ମୁଇଁ ଜିରା ଟିକେ ପକେଇ ଦେଇଛେଁ, ଆଉ ଇହାଦେ ଅଟା ପକେଇକରି ସେଟାକେ ଭଲ୍ କରି ଚିଟକି ଦେମି। ଯେତ୍କି ଲାଗବାର୍ ବାକି ଟିକେ ଯେନ୍ତା ଅଟା, ମାନେ ରୁଟି ଯେନ୍ତା ବନାସନ୍, ହେନ୍ତା ଅଟା ଦେଇଦେବେ ସେଥି। ତାରପରେ ସେଟାକେ ଭଲ୍ କରି ପୁରା ମେଦି ମେଦି ଚିଟକି ଦେବେ। ଦେଖୁନ୍, କଲର୍ ବି ବଢ଼ିଆ ଗ୍ରୀନ୍ କଲର୍ ଦିସ୍ବା ଆଉ ଟେଷ୍ଟ ବି ଭଲ୍ ଆଏସି। ଅଦା, ଲେସୁନ୍, କଞ୍ଚା ମିର୍ଚାର ବି ଟେଷ୍ଟ ଆଉଥିବା। ଇହାଦେ ମୋର୍ ଚିଟକି କରି ରେଡ଼ି ହେଇଗଲାନ ଅଟା। ଦେଖୁନ୍ କେନ୍ତା ବଢ଼ିଆ ହେଇଛେ, ଗ୍ରୀନ୍ ଗ୍ରୀନ୍ କଲର୍ ବି ସୁନ୍ଦର ଦିଶୁଛେ ଅଟାଟା। ତାରପରେ ଆମେ ଇଆଡ଼େ ଡାବି ଦେମା 10 ମିନିଟ୍ ଲାଗି। ଇଆଡ଼େ ଆଲୁକେ ପାକ୍ କର୍ମା। ଇଥି ପକେଇଦେମା ଆମେ ଚିଟକି ଆଲୁଥି ନୁନ୍। ତାରପରେ ଦେଇଦେମା ଜିରା ପାଉଡ଼ର, ଧନିଆ ପାଉଡ଼ର ଆଉ ଚାଟ୍ ମସଲା ଟିକେ। ସବୁ ପକେଇଦେଲେ ତାର୍ ଟେଷ୍ଟଟା ଟିକେ ଭଲ୍ ଆଏସି, ଚଟପଟାପନ୍ ଟିକେ ଆଏସି ଆଲୁରେ, ମାନେ ଖାଏବାର୍ ଲାଗି ବି ଟେଷ୍ଟ ଲାଗ୍ସି। ତାରପରେ ମୁଇଁ କାଟି ଦେଇଛେଁ ଟିକେ ପିଆଜ୍, ଗୁଟେ ଛୋଟେ ପିଆଜ୍ ଆଉ ଧନିଆ ପତର୍ ଟିକେ, ତାର୍ ଟେଷ୍ଟ ବଢ଼ାବାର୍ ଲାଗି। ଯେତେ ପାରବେ ପିଆଜଟା ଚୁନ୍ ଚୁନ୍ କରି କାଟବାର୍ ଲାଗି ଚେଷ୍ଟା କରବେ, ଯେନ୍ତା ନାଇଁ ବାହାରବା ମାନେ ଆଲୁ ଭିତରୁ। ଏଟାକେ ଭଲ୍ କରି ମିକ୍ସ କରିଦେମା, ପୁରା ସୁନ୍ଦର ଭାବେ ଚିଟକି କରି ସବୁ ମାନେ ମାଲ୍ ମସଲା ତାର୍ ଭେଦି ଯିବା ଆଲୁ ଭିତରେ। ଭଲ୍ କରି ମିକ୍ସ କରି ଚିଟକି ଦେବେ ତାହାକେ। ମୁଇଁ ଟିକେ ଭଲ୍ କରି ନାଇଁ ମେଦିଥାଇ ତ ଟିକେ ଟିକେ କେନେ କେନ୍ତା ଗୁଟଲୁ କାଟଲୁ ରହିଯାଇଥିଲା। ଟାଇମ୍ ନାଇଁ ଥାଇ, ଜଲ୍ଦି ଜଲ୍ଦି ହରବରେ କରବାର୍ ଥିଲା ତ। ଆପଣମାନେ ଟିକେ ଭଲ୍ କରି ମ୍ୟାଶ୍ କରବେ ଆଲୁକେ। ଟିକେ ଭଲ୍ କରି ମୁଇଁ ଚିଟକି ଦଉଛେଁ। ରଖିଦେଲି। ତାରପରେ ଆମେ ଯେନ୍ ରଖିଥିମା ଅଟା, 10-15 ମିନିଟ୍ ହେଇଗଲାନ ଅଟା ଚିଟକିବାର୍। ଦେଖୁନ୍, ବଢ଼ିଆ ସଫ୍ଟ ହେଇଛେ ପୁରା। ସେଟାକେ ଆଉ ଟିକେ ଅଢ଼ାଲା ଉତାରୁ ଆଉ ଟିକେ ମେଜି ଦେବେ ତାହାକେ। କେନ୍ତା ବଢ଼ିଆ ହେଇଛେ ଦେଖୁନ୍, ଗ୍ରୀନ୍ ଗ୍ରୀନ୍ କଲର୍। ତାରପରେ ଯେନ୍ତା ଆଲୁ ପରଟା ଆପଣମାନେ ଯେନ୍ତା ବନାସନ୍ ହେନ୍ତା ବନାବେ। ଅଧା ମାନେ ମଡ଼ା ପିଠା ବାଗିର୍ ଗିନା ସେପ୍ କରିକିରି ପୁର୍ ଦେସନ୍। ଆଉ କେତେ ଜଣ ଥିସନ୍ ଯେନ୍ଟା କି ରୁଟି ବାଗିର୍ ଟିକେ ଅଧା ବେଲିକରି ପୁର୍ ଦେସନ୍। ଆପଣମାନଙ୍କର ଯେନ୍ଟା ସୁବିଧା ଲାଗ୍ବା ସେଟାକେ ଦେବେ। ମତେ ଟିକେ ଇଟା ଭଲ୍ ଲାଗ୍ସି ତ ମୁଇଁ ହେଥିର୍ ଲାଗି ଟିକେ ବାଗିର୍ ବଡ଼୍ ବେଲି କରି ସେ ଭିତରେ ପୁର୍ ଦେଇକରି ବନାସି। ଇହାଦେ ଆଲୁ ଟିକେ ଦେଇଦେଲି ମୁଇଁ ଭିତରେ। ତାରପରେ ଭଲ୍ କରି ଯେନ୍ତା ନାଇଁ ବାହାରବା ପୁରଟା ବାହାରକେ, ହେନ୍ତା କରବେ। ପୁରା ଭଲ୍ କରି ଟିକେ ନିମୁଚ୍ କରି ମାନେ ଜାକି ଦେବେ ଆଉ ଗୋଲ୍ କରି ଭଲ୍ କରି ତାହାକେ ବେଲି ଦେବେ। ଇହାଦେ ଦେଖୁନ୍, ଯେନ୍ତା ବେଲସନ୍ ପୁରା ହେନ୍ତା ବେଲି ଦଉଛେଁ ମୁଇଁ ଆଲୁ ପରଟା। ଆପଣମାନେ ଯେନ୍ତା ବନାସନ୍। ଦେଖୁନ୍, ପୁରା ବେଲିକିରି ରେଡ଼ି ହେଇଗଲାନ ମୋର୍। ଏଛେନ୍ ଆମେ ସେକବା। ଇଆଡ଼େ ମୁଇଁ ତାୱା ଗରମ କରିଦେଲିନ। ତାପରେ ମୁଇଁ ପକେଇଦେଲି ସେଥି ରୁଟିକେ। ଇଟା ମୁଇଁ ବି କେବେ ଟ୍ରାଏ ନି କରିଥାଇ, ଇଟା ପହେଲା ଥର ଟ୍ରାଏ କରୁଛେଁ। ସମସ୍ତେ ତ ଆଲୁ ପରଟା ବନଉଛନ୍, କିନ୍ତୁ ଇ ପାଲଙ୍ଗ ବାଲା ଆଲୁ ପରଟା କେଭେ ନାଇଁ ବନେଇଥାଇ। ମୁଇଁ ବି ଫାର୍ଷ୍ଟ ଟାଇମ୍ ଟ୍ରାଏ କରିଛେଁ, ତ ଆପଣମାନେ ବି ଟ୍ରାଏ କରି ଦେଖବେ ଆଉ କମେଣ୍ଟରେ ବତାବେ କେନ୍ତା ଟେଷ୍ଟ ଲାଗଲା। ମୋର୍ ବିଶ୍ୱାସ ଅଛେ ଆପଣଙ୍କୁ ଭଲ୍ ଲାଗ୍ବା, କାଏଁଯେକି ଆମକୁ ବି ସମସ୍ତଙ୍କୁ ଭଲ୍ ଲାଗଲା, ତ ହୋପ୍ କି ଆପଣ ସମସ୍ତଙ୍କୁ ବି ଭଲ୍ ଲାଗ୍ବା। ଦୁହି ଆଡ଼ୁ ଭଲ୍ କରି ଲାଲ୍ ଲାଲ୍ କରି ସେକି ଦେବେ। ଦେଖୁନ୍। କେନ୍ତା ସୁନ୍ଦର ଲାଲ୍ ହେଇ ବସଲାନ ଏଛେନ୍କା। ଇହାଦେ ମୋର୍ ରୁଟି ପରଟା ବି ରେଡ଼ି ହେଇଗଲାନ। ଏଛେନ୍ ମୁଇଁ, ହେଇଗଲା ମୋର୍ ରେଡ଼ି। ଏଛେନ୍ ମୁଇଁ ଅଦ୍ୱୈତ୍‌କେ ଖାଇବାର୍ ଲାଗି ଦେମି। ତାକେ ସସ୍ ସାଙ୍ଗେ ଟିକେ ଦେଇ ଦେଇଛେଁ। କେନ୍ତା ଲାଗୁଛେ ବେଟା? ଟେଷ୍ଟି।